ରେଡ୍ ଆଲର୍ଟ ରହିଛେ କଳାହାଣ୍ଡି। ଗଲା କାଲ୍ ଦ୍ୱିପହରନୁ ଯେନ୍ ଲଗାଣ ବର୍ଷା କଳାହାଣ୍ଡି ଜିଲ୍ଲାରେ ଜାରି ରହିଛେ। ଆର୍ ଭିନ୍ ଭିନ୍ ଅଞ୍ଚଳରେ ବର୍ଷାର ବିତ୍ପାତ ଦେଖବାକେ ମିଳିଛେ। ଆର୍ ଦୃଶ୍ୟ ଦେଖାବାକେ ଅନୁରୋଧ କରମି କ୍ୟାମେରା ପର୍ସନକେ। ଦେଖି ପାରୁଛନ୍ ଦୃଶ୍ୟ, ଏଇଟା ହଉଛେ କଳାହାଣ୍ଡି ଜିଲ୍ଲା ଥୁଆମୂଳ ରାମପୁର ବ୍ଲକର କର୍ଲାପାଟ ପଞ୍ଚାୟତର ସେମିଲପଦର ଅଞ୍ଚଳର। ଗଲା କାଲ୍ ଯେନ୍ ସେ ବର୍ଷା ହେଇଛେ, ପାହାଡ଼ ଉପରୁ ଯେନ୍ ପାଣି ପଳେଇ ଆଇଛେ, ପାଣି ଆସିକରି ଯେନ୍ ଚାଷ ରହିଥିଲା, ଚାଷୀମାନଙ୍କର ଯେନ୍ ଚାଷ ରହିଥିଲା, ଏତେ ଯେନ୍ ପରିଶ୍ରମ ରହିଥିଲା, ତାକେ ଧୋଇ ନେଇଛେ। ଯେନ୍ ତାଙ୍କର କ୍ଷେତ ରହିଛେ, ଡୁଲି ରହିଛେ, ସେ ଭିତରେ ତାଙ୍କର ମାଏଟ୍ ବର୍ତ୍ତମାନ ଭରି ହେଇଯାଇଛେ। ଆର୍ ସେ ପାଖାପାଖି 2ରୁ 3 ବରଷ ଚାଷ ହେଇପାରବା କି ନାଇଁ, ସେମାନେ ଆଶଙ୍କାରେ। ଆମେ ପ୍ରତିକ୍ରିୟା ନେମା। ବାବା, କାଣା କହେବେ, କେନ୍ତା କାଣା ହେଲା, କେତେବେଲେ ପାଏନ୍ ଆଏଲା, ଆର୍ ଏବେ କେତେ ନଷ୍ଟ ହେଇଛେ? 6 ବଜାନୁ ବର୍ଷା ହେଲା, 8 ବଜା ପତେ। ଯେନ୍ତା ବର୍ଷା ହେଲା ଯେ ଆର୍ ଜମି ଆର୍ ଟିକେ ବି ନାଇଁ ନା। 5 ବର୍ଷ ହେଲେ ବି ଜମି କମେଇ ନାଇଁ ପାରି ହୁଏ। ସେଟାକେ ଆମେ କେନ୍ତା ଉପାୟ କରି ପାରମୁ ଆଜ୍ଞା, ବନେଇ ପାରମୁ? ଆମର୍ ବୁଦ୍ଧି ଦିଶବାର୍ ନାଇଁ। ବର୍ଷା ପୁରା ଲଗାଣ ରହିଛେ, ବହୁତ ଜାଗାରେ କ୍ଷୟକ୍ଷତି ହେଇଛେ, ରାସ୍ତା ବି ଭାଙ୍ଗିଛେ। ଇଆଡ଼େ ଚାଷୀମାନଙ୍କର ଏବେ ଚାଷ ନଷ୍ଟ, କାଣା କହେବେ? ଆଜ୍ଞା, ଗଲା ଇ 2 ତାରିଖ ଯେନ୍ ବର୍ଷା ହେଇଛେ, ଆମର୍ ଅଞ୍ଚଲନେ ମାନେ ଚାଷବାସ ଯେନ୍ କରିଛୁଁ, ସେ ଚାଷର ଜମିର ଆକୃତି ଜଣା ବି ନାଇଁ ପଡ଼ବାର୍ ସାର୍। ଆର୍ ଆମେ ଭାବୁଛୁଁ କେନ୍ତା କରି ଚାଷବାସ କରମୁ ଆର୍ ଚଲମୁ। ଆମର୍ ଅଞ୍ଚଲର ଇ ବର୍ଷା ଲାଗି ବହୁତ କ୍ଷୟକ୍ଷତି ହେଇଛେ, ଆମର୍ ଯେନ୍ ଜମି ବାଡ଼ି ନଷ୍ଟ ହେଇଯାଇଛେ ସାର୍। ଦାବି କାଣା ବର୍ତ୍ତମାନ ଆପଣଙ୍କର? ଆମେ ଇ ଗାଁ ଆକ୍ଚୁଆଲି କର୍ଲାପାଟ ପଞ୍ଚାୟତର ସେଞ୍ଚୁରୀ ଗାଁ ଭିତରେ ଅଛେ ସେମେଲପଦର ବୋଲିକରି। ଆମେ IFR, CFR, CR government ପାଖେ ଗ୍ରାମ ସଭା କରି କରି ଦେଇଛୁଁ ସାର୍। ଇଥିନେ ଆମେ କ୍ଷୟକ୍ଷତିର ସୁବିଧା ପାଇମୁ କି ନାଇଁ ଆମେ ନାଇଁ ଜାନବାରେ। ତଥାପି ଆମେ ଇଟା ଲେଖିକରି ଜଣେଇ ଦେଖମୁ ସାର୍ ମାନେ କାଣା କରୁଛନ୍, ରାଜସ୍ୱ ବିଭାଗ କଲେକ୍ଟର ସାର୍‌ଙ୍କୁ ଟିକେ ଜଣେଇ ଦେଖମୁ। ସେମାନେ ଯଦି କ୍ଷୟକ୍ଷତି ଉପରେ ଯଦି ଦେବେ, କ୍ଷୟକ୍ଷତି ଆମେ ପୂରଣ ପାଇପାରମୁ, ନାଇଁ ତ ଜମି ମରାମତି ଯଦି ହେବା ବୋଲେ ଆର୍ ବର୍ଷେ କି 2 ବର୍ଷ ଭିତରେ ବି ଆମେ ଚାଷବାସ କରି ଚଲି ପାରମୁ ବୋଲି ଆଶା ରଖିଛୁ। ଶୁନି ପାରୁଥିଲେ ପ୍ରତିକ୍ରିୟା, ଆଉଥରେ ଦୃଶ୍ୟ ଦେଖାବାକେ ଅନୁରୋଧ କରମି। ଯେନ୍ ହିସାବରେ ହେଇଛେ, ଆପଣ ଇନେ ଭାବି ପାରୁଥିବେ ଯେ ଚାଷୀଙ୍କର ଯେନ୍ ପରିଶ୍ରମ ରହିଥିଲା, ତାର ପରିଶ୍ରମ ଉପରେ ପୁରା ପାଣି ଧୋଇ ହେଇଯାଇଛେ। ଆର୍ ଏବେ କ୍ଷେତ୍ରେ, ଜମିରେ ଏବେ ମାଟି, ବାଲି, ପାଖାପାଖି 2, 4 ବର୍ଷ, 5 ବର୍ଷ ଚାଷ ନାଇଁ ହେବାର ଆଶଙ୍କା। ଲୋକଙ୍କର ଖାଲି ଗୁଟେ ଦାବି, କିଛି କ୍ଷୟକ୍ଷତି ତାଙ୍କେ ମିଳୁ। ଆର୍ ଯଦି ନାଇଁ ବି ମିଲୁଛେ, ଯେହେତୁ ଇଟା ଆଦିବାସୀ ଅଞ୍ଚଳ, ଲୋକ ଇନେ ନିରୀହ, ଯଦି ନାଇଁ ବି ମିଲୁଛେ, ତାହେଲେ ତାଙ୍କର ଯେନ୍ ଜମିରେ ରହିଛେ ବା ଯେନ୍ ତାଙ୍କର ମରାମତି କରିଦିଆଯାଉ, ଇଟା ହିଁ ତାଙ୍କର ଦାବି ରହିଛେ। ଏବେ ଦେଖବାକେ ବାକି ରହିଲା ଯେ ରାଜସ୍ୱ ବିଭାଗ ଆସିକରି କ୍ଷୟକ୍ଷତି ଆକଳନ କରୁଛେ କେଁ। କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି ଫିଦିନ।